ମୁଇଁ ଝୁମରା ଭାଙ୍ଗି ଆଇଲି। ହେଲେ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ଆର୍ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। କି ହେଇଥିବା? ଆଗୋ ଝୁମ୍ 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 ଝୁମି ଆନୁଥିଲା, ଝୁମରା ଭାଙ୍ଗି ଆଇଲି, ମୁଇଁ ଝୁମରା ଭାଙ୍ଗି ଆଇଲି, ମୁଇଁ ଝୁମରା ଭାଙ୍ଗି ଆଇଲି। ହେଲେ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ହେଲେ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ମାମୁଁ ଗୋ, ଏନ୍ତା ମାଇକିନାରେ ମୁଇଁ ଯେ ଆମର ଗୋପପୁରେ ନାଇଁ ଥିବେ କେଁ ବଉଁଶୀ ପିଲା? କେନ୍ତା ମାଇକିନା? ହଏ। ନାଇଁ ଥିବେ ବୋଲଛ? କାଥି ଲାଗି କହୁଛି ଜାନିଛୁ? ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ମା, ଆର୍ ଠିଆ ହେସି ଦୁଃଖର ବେଲେ। ଆଚ୍ଛା। ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ମା, ଠିଆ ହେସି ଦୁଃଖର ବେଲେ। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ଆର୍ କେ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ଏ ମା। ହଁ, ଦେଖ ତ, ଡାକଲା ଆର୍ ଖସ୍ ଖସ୍ ପଲଉଛେ। ପଲଉଛେ, ବୋଲଛେ। ମାମୁଁ। ଇଆଡ଼କେ ଆଉଛେ। ଇଆଡ଼େ ଆଉଛେ। ହେଲେ କାଥି ଲାଗି ମତେ ଡର ଲାଗୁଛେ ଜାନିଛୁ? ଯେ ତୁଇ ନି ଜାନି ପାରବା। ଆଗ ବୟସ ହେଲାନ 80। ମା ଗୋ, ମା। ତୁଇ ଗୁଟେ ଆତ୍ମା ଚିହ୍ନା ଲୋକଟେ ଗୋ ମରଣ ହରିଆ। 80 ଯଦି ହେଲାନ ବୋଲେ ଗୁଡ଼ ହାତ ନି ଯା ବସି। ନି, ନି, ବିଚରା ଜାନିଛେ ଗୋ। ଯେ ମାମୁଁ ଗୋ, ଆଗ ବୟସ ହେଲାନ 80। ଆର୍ ଡାକୁଛନ୍ କା ନନ୍ଦର ବାଛି, ମାମୁଁ ଡାକୁଛନ୍ କା ନନ୍ଦର ବାଛି। ହେଲେ ଉପରେ ବୋଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ ଉପରେ ବୋଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ କିଏ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। କିଏ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ମରଣ ହରିଆ। କାଁ ବୋଲି ନା ଧର୍ମି ବସି? ମୋର୍ ନା ବାବୁର ବାପା ବୋଲବୁ। ବାବୁର ବାପା। ହଏ ଗୋ, ଇନେ ମୋର୍ ଚିହ୍ନାର୍ କି ଜନାର୍ ଦିଆର୍ କେ ଡାକିଦେବା। ହେ ଗୋପପୁରର୍ ଛୁଆ ବାବୁ, ବୁଧେ ବାବୁ, ଥୁପା ବାବୁ, ଇଥିବେ କାଁ ବୋଲଛେ ମାମୁଁ ଗେ? ହଏ, ଏଡ଼କି ବାବୁ ଥିସି। ବାବୁ ଡାକୁଥିବେ। ଏ ଭୁଲା କେନ୍ ଆଡ଼େ ଗଲା ରେ? ଏଡ଼କି ବାବୁ ବୋଲବୁ? ଆର୍ କେନ୍ତା ସେ ବୁନ୍ଧେ ବାବୁ, ଥୁପେ ବାବୁ, ରଟେ ବାବୁ ବୁଝୁ। ଛି, ଛି, ଚଲ୍ ଯିମା ପିଲା ନିକେ ଚାଲ୍। ଆର୍ ଯଦି ନାଇଁ ଡାକି ବୋଲବେ, ଆମର ଏ ବାରସୁନ ଗାଁ ଛାଡ଼ି ଦେବୁ। ତମର ବାରସୁନ? ବୁଆ, ତମର ବାରସୁନ କେ କିଏ ଯିବା ବୁଆ? କେନ୍ତା? ଖାଲି ପିଲାତି ଅଛନ୍। ପିଲାତି କି ବିଲାତି? ଆଜ୍ଞା। କେଁ ଯେ ଠିକ୍, I miss. ନାତି ନାତେନ୍ ଦେଖଲାନ, ପିଲାତି ବିଲାତି ନାଇଁ ଜାନୁଛେ ନନା ଇନ ମାମୁ। ଚାଲ ଯିମା, ଚାଲ। ଆଗୋ ନିଜ ପୁରେ ଥାଇ ଠିକ୍ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି ମା, ଗୃହ ବିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ମା, ଗୃହ ବିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟ ଦୂତୀ କବି ଓୟା, ଦୂତୀ କାକୁ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ମା ପର ପାଞ୍ଚରା। ଇଟା ଏରା ପିଲା ବଲବୁ ଗୋ ନନା, ଇ ନନା ବସି ମାମୁ। ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖି ଆଉ। କାଣା ଦେଖାବୁ ବୋଲସି? ତୋର ବୁଆ ଥୁତନା ଦେଖାମି। ଆ ଦେଖ ତ। ତୁଇ ବି ପକେଇଦେଲୁ। ହେ ଦେଖ, ଇଆଡ଼େ ଦେଖ, ତୋର ବୁଆ ଥୁତନାକେ ଡୁଙ୍ଗୁଥିସି, ଏ ଦେଖ ଲାଗି। ଏ ଦେଖ। ଏ ଦେ, ଏ ଦେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। ବୁ। କାଣା? ବା। ବୁ। ବାବୁ ଦେଖିଲୁ? ହଏ କେଁ? ହରଷ ନନ୍ଦ କୁମର ତ ବଲା ବନେ କଲା। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ପିଲା କେନ୍ କେ ନିଘା କରିଛେ ଜାନିଛୁ? କେନ୍ କେ? ତୋର କାହିଁ ନିଘା ନାଇଁ ରେ ମା। କାଣା କେସି? ହେ ତୋର କୁଚକେ। ଇ କୁଚରେ କାଣା ଅଛି ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍, ଆଜି କାଲି ଯେନ୍ ଶାଢ଼ୀ ମିଲୁଛେ ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ। ଏ ତୁଇ ହେନ୍ତାଟା କାଁ ହେଲା ଘିନୁଛୁ? ନଥ ଲଗେନ ଖସରି ଯାଉଛେ। ଏ ମୁଇଁ ଏବେ ଆନିଛେଁ। ତୋର ଶାଢ଼ୀ? ପକା ବସ୍ତା ସିଲେଇକିରି ଆନିଛେଁ। ହେଟା ଦେବୁ ଥୁଆ କରମି। ହଇ କି ବାପ ଧନ କଳା କଣ ନାଇଁ? ହଇ କି ଦୂତୀ ସଜନୀ? ନା ଗୋ, ତୁମେ ମତେ ଡାକି ଦେଲ? ହଁ ସଜନୀ, ମୁଇଁ ଡାକୁଥିଲି ଗୋ। ଏତେ ରାତିରେ? ହଁ ସଜନୀ, ଏତେ ରାତିରେ ଡାକୁଥିଲି। ବିପଦଟେ ପଡ଼ସି, କାମ ପଡ଼ସି, ସେତେବେଲେ ଏକା ଡାକସି। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ କାର ମୁହାଁ, ଇ ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମୁଇଁ ଯେ ମତେ କିଏ କିଏ ଖୁଲେଇ ନି କରବାର୍। ଓଏ, ଗଠେଇକିରି ପଲାବାର ବିଚାର କରିଛୁ। ଉଠ କେ ରେ ହୋ। ଯେ ମାମୁଁ ଗୋ। ଆଗୋ ମାମୁଁ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠେ ନାଇଁ ଟୁଣ୍ କଲ କଲ ବି ହେଇ ନାଇଁ ପାରୁ। କାଁ ହେଲା ଯେ ତୁଇ ଡାକିଛୁ? ହେଟା ଉଠାବୁ ବୋଲି। କାହାକେ? ଉଠାବୁ ବୋଲି ହେ। ହଏ ରେ, ଘର ଲୁକେ ଡୋଁଟ ଦେଖି ଯାଇଛନ୍, ବତୁଏ ବିଚରାକୁ ଦେଖଲା ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ବିଚରା ତାର ମୁଡ଼କେ ଗାଜି ଦେଇଛେ, ଆର୍ ମୁଡ଼କେ ଟେକି। ମାମୁଁ ଗୋ ଏ, ଆଖି ଦୁଇଟାକେ ରେଥି ରେଥି ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ ଏ। ଓହୋ, ଲୁକର ଝୁମରା ଦେଖିକରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟା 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? କରୁଛେ, ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ହଁ। ଇ ପିଲା ଅଲଗା ରେ ବାବୁ ଅଲଗା? ହଁ। କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଦା ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନାଇଁ ହେବାର ତାହେଲେ। କେନ୍ଟା ବାବୁ? ଆଦା, ଇଟା ଗୁଟେ ବାବୁ, ହେ ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଦୁଇଟା ତିନିଟା ବାବୁ ସେଆଡ଼େ ବଇଛନ୍। ଗାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘର ପିଲା କିନି, ହେଥିଲାଗି ଟିକେ ଟାଇମ୍ ହେଇଯାଇଛେ। ବଡ଼ ପଞ୍ଜରିଆଟା ବରବର। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଯଇ ପାଇଁ କି ଗୋ ଗୋପାଳୁଣୀ ତୁଳେ ମୁହିଁ। କରିବହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନୋହିଲେ ଦୂତିକାର ତୁଳେ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରେ, ମୋର ସୁନା ପରେ। ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ହଉଛେ। ମୁଡ଼ ଗାଡ଼ି ଦେଲେ ମା ମିତା ଦେଇଛୁ। ଆଗୋ ମାମୁ। ଓ ବୁଆ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଣ୍ଡଟା ଘାଟି ଗୁଲି ହେଇଯାଉଛେ। ଯେତେବେଲୁ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେଁ, ସେବେଲୁ ମୋର୍ ମୁଣ୍ଡଟା ଠିକ୍ ନାଇଁ ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ? ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅନ୍ୟାନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଁଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟାନ୍ୟ କଥା କହୁଛେ, ବୋତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇ କାନ୍ ଦେବୁ ଯା। ହାରେ ଦିନ, ହାରେ ଦିନ, ହାରେ ଦିନ ଦଣ୍ଡ ନୃତ୍ୟ ଆଇଥିଲା ବୋଲେ। ହଏ, ହାରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି ହାରେ ଦିଲ ଦଣ୍ଡ? ନି ତ ଜାନୁ, ମଲମଲେ ହିଁ କହେସି। ଯେ ମାମୁ, ଯଦି ତୁମର ମାଇ ନିକେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କାଁ କଥାଟେ ପଚରାମି ଜାନିଛୁ? ଆଗ କଳା କାହ୍ନୁ ବାଙ୍କ ଚୁଲିଆ। ଇ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ। କଳା କାହ୍ନୁ ବାଙ୍କ ଚୁଲିଆ।